ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଭୁବନେଶ୍ୱରଠାନେ ଆଏଜ୍ ପହେଲା ଓଡ଼ିଶା ଟେକ୍ସ 2025 ସମ୍ମିଳନୀ ହେବା। ଲୋକସେବା ଭବନଠାନେ ହେବାର୍କେ ଥିବା ସମ୍ମିଳନୀକେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଉଦ୍ଘାଟନ କରବେ। ସମ୍ମିଳନୀଥି ଭିନ୍ ଭିନ୍ କପଡ଼ା, ପୋଷାକ, ଆନୁଷଙ୍ଗିକ ଶିଳ୍ପ କ୍ଷେତ୍ରର 300ନୁ ଅଏତ୍କା ନିବେଶକ ଯୋଗ ଦେବେ। ଇ ଅବସରେ ରାଜ୍ୟ ସରକାର ଆଉ ଶିଳ୍ପ ସଂସ୍ଥାମାନଙ୍କର ଭିତରେ 10,000 କୋଟି ଟଙ୍କାର ପୁଞ୍ଜିନିବେଶ ଲାଗି ବହୁତଟେ ରାଜିନାମା ସ୍ୱାକ୍ଷର ହେବାର କାର୍ଯ୍ୟସୂଚୀ ରହିଛେ। ସମ୍ବଲପୁର, ବଲାଙ୍ଗୀର ସହିତେ ରାଜ୍ୟର ଛଅଟା ଜାଗାନ ବୟନ ଶିଳ୍ପ ପାର୍କ ଥାପନା କରାଯିବା। ଇ ବାବଦେ ସୂଚନା ଦେଇକରି ଶିଳ୍ପମନ୍ତ୍ରୀ ସମ୍ପତ ଚନ୍ଦ୍ର ସ୍ୱାଇଁ କହିଛନ୍, ଏ କାର୍ଯ୍ୟକ୍ରମ ଇଷ୍ଟର୍ଣ୍ଣ ଇଣ୍ଡିଆରେ ଯଦି ଦେଖିବେ, ପ୍ରଥମ ଥର କରି ଏଇଭଳି ଏକ କାର୍ଯ୍ୟକ୍ରମ ଆୟୋଜନ କରାଯାଉଛି। ଏହି କାର୍ଯ୍ୟକ୍ରମରେ ବିଭିନ୍ନ ଟେକ୍ସଟାଇଲ୍, ଆପେରାଲ ଏବଂ ଫୁଟୱେୟାର ଇଣ୍ଡଷ୍ଟ୍ରି, ତା ସହିତ ଆମର ପଲିସି ମେକର, ଇନୋଭେଟର ସମସ୍ତେ ଏକତ୍ରିତ ହେବେ ଏବଂ ଆମ ପଲିସି IPR 2022 ହିସାବରେ ଆମର ଯେଉଁ ଆମେ ସବୁଠାରୁ ବେଷ୍ଟ ଇନସେଣ୍ଟିଭ୍ ମଧ୍ୟ ଯେଉଁ ପ୍ରଦାନ କରୁଛୁ, ଆମର ଯେଉଁ ଭିତ୍ତିଭୂମି ଅଛି, ଏ ସବୁ ବିଷୟରେ ମଧ୍ୟ ଜଣାହେବ। 2030 ମସିହା ତକ୍ ଓଡ଼ିଶାକେ ଦେଶର ବୟନ ଶିଳ୍ପ ରାଜଧାନୀ କରବାର ଲକ୍ଷ୍ୟ ଦିଗେ ଇତାକେ ଗୁଟେ ବଡ଼ ପଦକ୍ଷେପ ଭାବେ ଦେଖାଯାଉଛି। ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତାଥି ଗଲାକାଲି 138 ନମ୍ବର ଏକକ ବାତାୟନ ଅନୁମୋଦନ କର୍ତ୍ତୃପକ୍ଷ SLSWCA ବୈଠକ ହେଇଯାଇଛି। ବୈଠକଥି 4982 କୋଟିନୁ ଅଏତ୍କା ଟଙ୍କାର 23ଟା ନୂଆ ପୁଞ୍ଜିନିବେଶ ପ୍ରସ୍ତାବକେ ମଞ୍ଜୁର କରାଯାଇଛି। ଇ ପ୍ରକଳ୍ପମାନ କାର୍ଯ୍ୟକାରୀ ହେଲେ ରାଜ୍ୟର 12ଟା ଜିଲ୍ଲାନ 11,933 ନୂଆ ନିଯୁକ୍ତି ସୃଷ୍ଟି କରବା। ମଞ୍ଜୁରୀ ପାଇଥିବା ପ୍ରକଳ୍ପମାନଙ୍କର ଭିତରେ କପଡ଼ା, ଇସ୍ପାତ ଆଉ ଡାଉନଷ୍ଟ୍ରିମ୍ ଶିଳ୍ପ, ଖାଦ୍ୟ ଆଉ ପାନୀୟ, ରସାୟନ, ଔଷଧ, ବିଦ୍ୟୁତ ଆଉ ଅକ୍ଷୟ ଶକ୍ତି, ପର୍ଯ୍ୟଟନ ଆଉ ମହାକାଶ ପ୍ରତିରକ୍ଷା ବାଗିର କ୍ଷେତ୍ର ରହିଛେ। ଭୁବନେଶ୍ୱର ଅଶୋକନଗର ଇଲାକାନ ଥିବା ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାନି ଶିବିରଠାନେ 28 ତାରିଖ ସୋମବାର ଦିନ ଜନଶୁଣାନି ହେବା। ସକାଲର 8 ବଜେନୁ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଲୁକର ଭିନ୍ ଭିନ୍ ଅଭିଯୋଗମାନଙ୍କର ଶୁଣାନି କରବେ। ଇଥିର୍ ଲାଗି ଆଏଜଠାନୁ ଅନଲାଇନ ପଞ୍ଜୀକରଣ ପ୍ରକ୍ରିୟା ମୂଲ ହେବା। ଇଥି ସବୁନୁ ଜହ 1000 ଜନ ପଞ୍ଜୀକରଣ କରିପାରବେ। www.janasunani.odisha.gov.in ଥି ଆବେଦନ କରାଯାଇ ପାରବା। ନୂଆ ଜାତୀୟ ଶିକ୍ଷାନୀତି 2020 ଅନୁସାରେ ତିଆର ହେଇଥିବାର ଓଡ଼ିଆ ଭାଷାର ଯୁକ୍ତ ଦୁଇ ବିଜ୍ଞାନ ବହି ଗଲାକାଲି ଲୋକାର୍ପିତ ହେଇଛେ। ବିଦ୍ୟାଳୟ ଆଉ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ ଗଲାକାଲି ଭୁବନେଶ୍ୱର ରମାଦେବୀ ଉଚ୍ଚ ମାଧ୍ୟମିକ ବିଦ୍ୟାଳୟଠାନେ ଇ ବହି ଉନ୍ମୋଚନ କରିଛନ୍। ଇ ବହିଥି ଓଡ଼ିଶାର ବିକାଶ ଲାଗି ଓଡ଼ିଆର ଗୁରୁତ୍ୱ ରହିଛେ ବୋଲି ମନ୍ତ୍ରୀ ଶ୍ରୀ ସ୍ୱାଇଁ କହିଛନ୍। ଖୁବ୍ ଜଲଦି ଓଡ଼ିଆ ଭାଷାଥି ବୈଷୟିକ ଶିକ୍ଷାର ବହିମାନେ ଭିଲ୍ ତିଆର କରାଯିବା ବୋଲି ମନ୍ତ୍ରୀ କହିଛନ୍। ରାଜ୍ୟ ସରକାର ଭାରତୀୟ ପ୍ରଶାସନିକ ସେବା IAS ତରଥି ଫେର୍ ଅଦଲବଦଲ କରିଛନ୍। 13 ଜଣ IASକୁ ନୂଆ ଦାୟିତ୍ୱ ଦିଆଯାଇଛି। ରାଜେଶ ପାଟିଲଙ୍କ ସମବାୟ ସଚିବ ଭାବେ ବଦଲି କରାଯାଇଥିଲା ବେଲେ ସମର୍ଥ ବର୍ମାଙ୍କୁ ଲଘୁ ଖଣିଜ ନିର୍ଦ୍ଦେଶକ ଦାୟିତ୍ୱ ଦିଆଯାଇଛି। ନଅ ଜଣ ଉପଜିଲ୍ଲାପାଳଙ୍କୁ ଭିଲ୍ ରାଜ୍ୟ ସରକାର ବଦଲି କରିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା ରଏବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୁକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 124 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, DD news, PMO office, ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇଟା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷାଥି ଇତାର ପ୍ରସାରଣ କରାଯିବା। ସେହି ଦିନ ରାତିର୍ 8 ବଜେ ଆଞ୍ଚଲିକ ଭାଷାନ୍ତରଣର ଫେର୍ ଘାଏ ପ୍ରସାରଣ କରାଯିବା। ଝାରସୁଗୁଡ଼ା ଜିଲ୍ଲାନ ଗଲାକାଲି ଚଡ଼କ ମାରିକିରି ମା ପୁଅଙ୍କର ଜୀବନ ଯାଇଥିବାର ବେଲକେ ବାପା ଗୁରୁତର ହେଇଛନ୍। ସୂଚନା ଅନୁସାରେ ଝାରସୁଗୁଡ଼ା ସହରର ସିରିଆ ବଗିଚା ଇଲାକାର ଇ ପରିବାର ବୁଲି ଯାଇଥିଲା ବେଲେ ବର୍ଷା ହେବାନୁ ଗୁଟେ ଦୁକାନେ ଆଶ୍ରା ନେଇଥିଲେ। ଇ ସମିଆଥି ଚଡ଼କ ମାରିକିରି ତିନି ଜଣ ଟଲି ପଡ଼ିଥିଲେ। ଡାକ୍ତର ମା ପୁଅଙ୍କୁ ମୃତ ଘୋଷଣା କରିଥିଲା ବେଲକେ ବାପାଙ୍କର ଅବସ୍ଥା ଗୁରୁତର ରହିଛେ। ସମ୍ବଲପୁର ଜିଲ୍ଲା ରାସନ କାର୍ଡ ହିତାଧିକାରୀମାନେ ଚାଉଲ ସାଙ୍ଗେ ଗହମ ଭିଲ୍ ପାଇପାରବେ। ଇଥିର୍ ଲାଗି ଜିଲ୍ଲାକେ 597 କ୍ୱିଣ୍ଟାଲନୁ ଏତକା ଗହମ ଯୋଗେଇ ଦିଆଯାଇଛି। ଆଏବା ମାସେ ଇଟାକେ ଭିନ୍ ଭିନ୍ ବିତରଣ କେନ୍ଦ୍ରମାନକୁ ପଠାଯିବା ବୋଲି ଜିଲ୍ଲା ଯୋଗାଣ ବିଭାଗ ତରଫୁ ସୂଚନା ଦିଆଯାଇଛି। ବଙ୍ଗୋପସାଗରନ ବନିଥିବାର ଘୂର୍ଣ୍ଣିବଳୟ ଲଘୁଚାପଥି ବଦଲିଛେ। ଇତାର ପ୍ରଭାବଥି ରାଜ୍ୟର ବଡ଼ଭାଗି ଜାଗାନ ବର୍ଷା ଲାଗି ରହିଛେ। ଆଏବା 3 ଦିନ ତକ୍ ଘଡ଼ଘଡ଼ି ସହିତ ଜବର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାହେଇଛେ। ବାଲେଶ୍ୱର, ଭଦ୍ରକ, ମୟୂରଭଞ୍ଜ ଆଉ କେନ୍ଦୁଝର ଜିଲ୍ଲାନ ଅତି ଜବର ବର୍ଷା ହେଇପାରେ ବୋଲି କେନ୍ଦ୍ର ତରଫୁ ସତର୍କ କରାଯାଇଛି। ହୀରାକୁଦ ଜଳଭଣ୍ଡାର ଆଏଜ୍ ଆଠଟା ଗେଟ୍ ଦେଇକରି ପାଏନ୍ ଛଡ଼ାଯାଉଛି। ଏଛିନିର୍ ଆଞ୍ଚଲିକ୍ ଖବର ଇନୁ ଶେଷ ହେଲା। ଆର ବେଲର୍ ଆଞ୍ଚଲିକ୍ ଖବର ଶୁନି ପାରବେ ରାତିର୍ 7 ବାଜିକରି 2 ମିନିଟ୍ ଥି। ଜୁହାର।